ଜଗନ୍ନାଥ, ଜୟ ମା ସମଲେଇ। ବହୁତ ବହୁତ ସ୍ୱାଗତ ଆପଣମାନଙ୍କୁ ଆମର ଚ୍ୟାନେଲ୍ ସମ୍ବଲପୁରୀ ବ୍ଲଗ୍‌ରେ। ତ ବହୁତ ବହୁତ ସରି କି ଭିଡ଼ିଓ ଟିକେ ଲେଟ୍ ହେଇଗଲା, ଆଉ ବହୁତ ଲେଟ୍‌ରେ ଆଜି ଭିଡ଼ିଓଟା ବନଉଛି 4-5 ଦିନ ପରେ, ବଟ୍ ଆପଣଙ୍କ ଲାଗି ବହୁତ ବଢ଼ିଆ କଲେକ୍ସନ୍ ବି ଆନିଛେ ଆଜି, କଟନ୍ ଶାଢ଼ୀ ଉପରେ ଆନିଛେ। ଲେଟ୍ ନା କରିକିନା ଚାଲ ଭିଡ଼ିଓଟା ଷ୍ଟାର୍ଟ କର୍ମା। ତ ଆମର ଫାର୍ଷ୍ଟ ଶାଢ଼ୀ ହଉଛେ, ଆପଣ ଯେନ୍ତାକି ଦେଖିପାରୁଥିବେ, କମ୍ ପ୍ରାଇସ୍ ଉପରେ ଫାର୍ଷ୍ଟ ଶାଢ଼ୀଟା ଦେଖୁନ୍। ତଲେ ବହୁତ ବଢ଼ିଆ ହାତୀ ପ୍ରିଣ୍ଟ ହେଇଛେ, ଫୁଲ ପ୍ରିଣ୍ଟ ହେଇଛେ, ପଦମ ପ୍ରିଣ୍ଟ ହେଇଛେ, ଚକ୍ର ପ୍ରିଣ୍ଟ ହେଇଛେ, ଆପଣମାନେ ଦେଖିପାରୁଥିବେ। କେନ୍ତା ସୁନ୍ଦର ଆଞ୍ଚଲ ଦେଖୁନ୍ ଆଜ୍ଞା, ଚକ୍ର ଆଞ୍ଚଲ। ଆଉ ତାର ଫୁଲ୍ ବଡି ସାରା ଆଜ୍ଞା ପୁରା କପଡ଼ା ପୁରା ଫାଇନ୍ ରହିକିନା ଫାର୍ଷ୍ଟ କ୍ଲାସ୍ କପଡ଼ା। ଦେଖିପାରୁଥିବେ କେତେ ସୁନ୍ଦର ଶାଢ଼ୀରେ। ନେକ୍ସଟ ହଉଛେ ଆମର ନୂଆ କଲର୍‌ଟେ। ଏଟା ତ କଫି କଲର୍ ମିଲଛି, ବଟ୍ ଏଟା ହଉଛେ ଆଜ୍ଞା ସୁମତି କଲର୍। ଦେଖିପାରୁଥିବେ ସୁମତି କଲର୍। କେନ୍ତା ଦିଶୁଛେ କମେଣ୍ଟ କରିନା ବତାଉନ୍, କେନ୍ତା ଦିଶୁଛେ ଶାଢ଼ୀ ଦେଖୁନ୍। ଫୁଲ୍ ଭିଡ଼ିଓ ବନେଇ ଦେଲେ ଖୁସ୍ ହେଇଯିବେ ପୁରା ଆପଣଙ୍କୁ। ମାନେ ଖୁଲିଦେମା ଶାଢ଼ୀଟା ବେଲେ ପୁରା ଚମକୁଥିବା ଶାଢ଼ୀଟା। ଦେଖୁନ୍ କେନ୍ତା ଶାଢ଼ୀଟା ପୁରା ସାଇନିଂ ଅଛି। ନେକ୍ସଟ ହଉଛେ ଆଜ୍ଞା ଲାଇଟ୍ କଲର୍ ଉପରେ multi colour light, half half design ଆଜ୍ଞା। ବହୁତ ଲୋକର ହାଫ୍ ହାଫ୍ ଡିଜାଇନ୍‌ର ମାନେ ଡିମାଣ୍ଡ ଥିସି। ତ ଆମର ଫେମସ୍ ହାଫ୍ ହାଫ୍ ଡିଜାଇନ୍ ଆପଣମାନଙ୍କର ଲାଗି ବନା ହେଇଛେ। ଦେଖିପାରୁଥିବେ ରେଡ୍ ଆଉ ହ୍ୱାଇଟିସ୍ ଉପରେ ହାଫ୍ ହାଫ୍ ଡିଜାଇନ୍ କେନ୍ତା ସୁନ୍ଦର ଲାଗୁଛେ ଯେ ମାନେ କାଣା କହେମି, ଏତେ ସୁନ୍ଦର ଶାଢ଼ୀ ମିଲବାରଟା ମୁସ୍କିଲ ଆଜ୍ଞା। ପ୍ରାଇସ୍ ବି ବହୁତ କମ୍ ରହୁଛେ। ଜଲ୍ଦି ସେ ବୁକ୍ କରିଦଉନ୍, ଯେନ୍ଟା ବି ଭଲ୍ ଲାଗୁଛେ ସ୍କ୍ରିନସଟ୍ ମାରୁନ୍ ଆଉ ଦିଆଗଲା ହ୍ୱାଟ୍ସଆପ୍‌ରେ କଣ୍ଟାକ୍ଟ କରିକିନା ବୁକ୍ କରିପାରବେ। ଦେଖୁନ୍ କେତେ ସୁନ୍ଦର ଶାଢ଼ୀ। ନେକ୍ସଟ ହଉଛେ ଆଜ୍ଞା ଛୋଟ ଛୋଟ ବଡି ସପ୍ତା ପ୍ରିଣ୍ଟ ସାଙ୍ଗେ କେନ୍ତା ପୁରା ସୁନ୍ଦର ଶାଢ଼ୀ ଅଛେ ଦେଖୁନ୍। ଦେଖିପାରୁଥିବେ ଆପଣ ଭିଡ଼ିଓରେ, ପୁରା ବହୁତ ବଢ଼ିଆ ସାଇନିଂ ରହୁଛେ ଶାଢ଼ୀର। ଦେଖୁନ୍ ଫୁଲ୍ ବଡି କେନ୍ତା ସୁନ୍ଦର ଅଛେ। ଦେଖୁନ୍ କେନ୍ତା ବଢ଼ିଆ ଶାଢ଼ୀ ଆଜ୍ଞା। କମେଣ୍ଟ କରିନା ବତଉନ୍ କେନ୍ ଶାଢ଼ୀଟା ବେଶୀ ଭଲ୍ ଲାଗୁଛେ ଯେ। ବସବାରେ ଟିକେ ପ୍ରୋବ୍ଲେମ୍ ଅଛି। ନେକ୍ସଟ ହଉଛେ ଆଜ୍ଞା ହାଫ୍ ହାଫ୍ ଉପରେ ଅରେଞ୍ଜ ଆଉ ବ୍ଲାକ୍ କଲର୍ କମ୍ବିନେସନ୍‌ର ଶାଢ଼ୀ। ଅରେଞ୍ଜ ଆଉ ବ୍ଲାକ୍ କଲର୍ କମ୍ବିନେସନ୍‌ର ଶାଢ଼ୀ ହାଫ୍ ହାଫ୍ ଡିଜାଇନ୍ ଉପରେ ଦେଖିପାରୁଥିବେ, ବହୁତ ଅସମ୍ କ୍ୱାଲିଟି ଅଛେ, ପୁରା ଫାଇନ୍ କ୍ୱାଲିଟି ଅଛେ ଆଉ ସୁନ୍ଦର ଶାଢ଼ୀଟା ହେଇଛେ। ଦେଖୁନ୍ କେତେ ସୁନ୍ଦର ଶାଢ଼ୀ। ନେକ୍ସଟ ହଉଛେ ଆଜ୍ଞା ମେହେନ୍ଦି ସାଙ୍ଗେ ଆପଣମାନଙ୍କର ଲାଗି ଆନି ପକେଇଛେ ମେହେନ୍ଦି ଆଉ ବ୍ଲାକ୍ କଲର୍ କମ୍ବିନେସନ୍‌ର ଶାଢ଼ୀ। ଯେନ୍ତା କି ଆପଣ ଦେଖିପାରୁଥିବେ ସ୍କ୍ରିନ୍‌ରେ କେନ୍ତା ସୁନ୍ଦର ଲାଗୁଛେ ଶାଢ଼ୀଟା। ଲିମିଟେଡ୍ ଷ୍ଟକ୍ ଅଛେ ଆଜ୍ଞା, ଯେନ୍ଟା ବି ଭଲ୍ ଲାଗୁଛେ ସ୍କ୍ରିନସଟ୍ ମାରିକିନା ବୁକ୍ କରିଦଉନ୍, ବହୁତ ଲିମିଟେଡ୍ ଷ୍ଟକ୍ ଅଛେ। ଦେଖୁନ୍ କେନ୍ତା ସୁନ୍ଦର ଲାଗୁଛେ ଯେ। ଏତାର ଆଉ ଗୁଟେ କଲର୍ ଆମର ନେ ବାହାରବା ଆଜ୍ଞା, ଦେଖୁନ୍ ଆଉ ଗୁଟେ କଲର୍ ବାହାରବା। ଦେଖିପାରୁଥିବେ। ପ୍ରାଇସ୍‌ଟା ଆପଣଙ୍କୁ ସ୍କ୍ରିନ୍‌ରେ ଦେଖବାର୍ ଲାଗି ମିଲିଯିବା। ଶାଢ଼ୀଟା ବହୁତ ସୁନ୍ଦର ଅଛେ। ଯଦି ଭଲ୍ ଲାଗୁଛେ ସ୍କ୍ରିନସଟ୍ ମାରିକିନା ଅର୍ଡ଼ର କରିପାରବେ ଦିଆଗଲା ହ୍ୱାଟ୍ସଆପ୍ ନମ୍ବରରେ। ଅର୍ଡ଼ର କରବା ପ୍ରୋସେସ୍ ବହୁତ ସିମ୍ପଲ୍ ଅଛେ ଆଜ୍ଞା। ବାସ୍ କଲ୍ କରବେ କିମ୍ବା ମେସେଜ୍ କରିକିନା ବି ଅର୍ଡ଼ର କରିପାରବେ। ହ୍ୱାଟ୍ସଆପ୍‌ରେ ମେସେଜ୍ କଲେ ଆପଣଙ୍କୁ ଯେତେବେଲେ ମେସେଜ୍ କଲେ ସାଙ୍ଗେ ସାଙ୍ଗେ ରିପ୍ଲାଏ ମିଲବା ଗ୍ୟାରେଣ୍ଟି ହେ। କଲ୍ କଲେ ଟିକେ ପ୍ରୋବ୍ଲେମ୍ ହେସି, ତ ମେସେଜ୍ କରୁନ୍, ସାଙ୍ଗେ ସାଙ୍ଗେ ଆପଣଙ୍କୁ ରିପ୍ଲାଏ ମିଲିଯିବା। ମେହେନ୍ଦି ସାଙ୍ଗେ ଆଜ୍ଞା ମେରୁନ୍ କମ୍ବିନେସନ୍ କେନ୍ତା ଦିଶୁଛେ କମେଣ୍ଟ କରିକିନା ବତାଉନ୍। ନେକ୍ସଟ ହଉଛେ ଆଜ୍ଞା ରେଡ୍ କଲର୍ ଶାଢ଼ୀ। ଦେଖିପାରୁଥିବେ ରେଡ୍ କଲର୍ ଶାଢ଼ୀ କେନ୍ତା ଦିଶୁଛେ ଯେ। ଦେଖୁନ୍ ରେଡ୍ କଲର୍ ଉପରେ ଫୁଲ୍ ବଡି ଦେଖୁନ୍, ଫୁଲ୍ ବଡି ସାରା ଏନ୍ତା ଚିକ୍ ଚିକ୍ ହେଇଛେ, ବହୁତ ସୁନ୍ଦର ହେଇଛେ ଶାଢ଼ୀଟା। ଦେଖୁନ୍। ତ ନେକ୍ସଟ ହଉଛେ ଆଜ୍ଞା, ଆପଣଙ୍କର ମାନଙ୍କର ଲାଗି ମୁଇଁ ଆନିଛେଁ ଗୋଟେ ହାଫ୍ ହାଫ୍ ଡିଜାଇନର ଶାଢ଼ୀଟେ, ପର୍ପଲ୍ ସାଙ୍ଗେ ଆଜ୍ଞା ଲାଇଟ୍ ୟେଲୋ କଲର୍ କମ୍ବିନେସନ୍। ଦେଖିପାରୁଥିବେ ଯେନ୍ତା କି। ଆଉ ଯେନ୍ମାନେ ବି ନୂଆ ଅଛନ୍, ପ୍ଲିଜ୍ ରିକ୍ୱେଷ୍ଟ କରୁଛେଁ, ଚ୍ୟାନେଲଟାକେ ସବସ୍କ୍ରାଇବ୍ କରିଦଉନ୍ ଆଉ ଭିଡ଼ିଓଟାକେ ଲାଇକ୍ କରୁନ୍, କମେଣ୍ଟ କରୁନ୍, କେନ୍ ଶାଢ଼ୀ ବେଶୀ ଭଲ୍ ଲାଗୁଛେ। ଦେଖୁନ୍, ନେକ୍ସଟ ହଉଛେ ଆଜ୍ଞା ମୟୂରପଙ୍ଖ ସାଙ୍ଗେ ଆଜ୍ଞା ଶାଢ଼ୀ, ସମ୍ବଲପୁରୀ ଶାଢ଼ୀ, ମୟୂରପଙ୍ଖ ସାଙ୍ଗେ କେନ୍ତା ସୁନ୍ଦର ଶାଢ଼ୀ, ପୁରା ଅସମ୍ କ୍ୱାଲିଟିରେ ରହେବା। କେନ୍ତା ସୁନ୍ଦର ଶାଢ଼ୀ ଦେଖୁନ୍। ତାପରେ ନେକ୍ସଟ ହଉଛେ ଆଜ୍ଞା, ଦେଖିପାରୁଥିବେ ପ୍ଲେନ୍ ବର୍ଡର ଉପରେ ହଉଛେ ଆଜ୍ଞା, କେତେ ସୁନ୍ଦର ଶାଢ଼ୀ ଦେଖୁନ୍। ପ୍ଲେନ୍ ବର୍ଡର ଉପରେ ବ୍ଲାଉଜ ପିସ୍ ସାଙ୍ଗେ ରହେବା ଆଜ୍ଞା ଏଇଟା, ୱିଥ୍ ବ୍ଲାଉଜ ପିସ୍। ତାର ଫୁଲ୍ ବଡି ଦେଖୁନ୍, କେନ୍ତା ସୁନ୍ଦର ଅଛେ। ଆଜି ବହୁତ ସାରା ଶାଢ଼ୀ ଅଛେ ଆଜ୍ଞା ଅନବକ୍ସିଂ କରବାର୍ ଲାଗି, ତ ପ୍ଲିଜ୍ ଧ୍ୟାନ ଦେଇକିନା ଦେଖୁନ୍, କେନ୍ଟା ବେଶୀ ଭଲ୍ ଲାଗୁଛେ। ଦେଖୁନ୍ ଆଜ୍ଞା, କେନ୍ତା ମଲ୍ଟି କଲର୍ ଶାଢ଼ୀ, କେତେ କମ୍ ପ୍ରାଇସ୍ ଅଛେ, ସ୍କ୍ରିନ୍ରେ ଆପଣଙ୍କୁ ଦେଖବାର୍ ଲାଗି ମିଲୁଥିବା। କେତେ କମ୍ ପ୍ରାଇସ୍ରେ କେନ୍ତା ସୁନ୍ଦର ଶାଢ଼ୀ ଦେଖୁନ୍। ଦେଖିପାରୁଥିବେ କେତେ ସୁନ୍ଦର ଶାଢ଼ୀ ଆଜ୍ଞା। ଲାଷ୍ଟ ପିସ୍ ଅଛେ, ଜଲଦି ସେ ବୁକ୍ କରିକିନା ଅର୍ଡର କରିଦଉନ୍। ତାପରେ ନେକ୍ସଟ ଗେସ୍ କରୁନ୍ କେନ୍ତା କଲର୍, ଏ କଲର୍ କମ୍ବିନେସନ୍ ବାହାରେ ଆପଣଙ୍କୁ ମିଲବା ନାଇଁ ମିଲବା। ଦେଖୁନ୍ କେନ୍ତା କଲର୍ କମ୍ବିନେସନ୍, ହ୍ୱାଇଟ୍ ସାଙ୍ଗେ ଆଜ୍ଞା, ହ୍ୱାଇଟ୍ ତ ନାଇଁ, ଲାଇଟ୍ ଗ୍ରୀନ୍ ସାଙ୍ଗେ ଆଜ୍ଞା ବଟଲ୍ ଗ୍ରୀନ୍ର କମ୍ବିନେସନ୍ ଶାଢ଼ୀ। ମାନେ କାଣା କହେମି ଆପଣଙ୍କୁ, ମୋର୍ ପାଖେ I don't have any soft words yeah anything. ମତେ ଡିକ୍ସନାରୀ ଚେକ୍ କରବାର୍ ଲାଗି ପଡ଼ବା ଶାଢ଼ୀର ତାରିଫ କରବାର୍ ଲାଗି। ସୋ I think ଟିକେ ଜାଗା ଟିକେ ବାହାର କରବା ଜରୁରୀ ହେ, ଏତେ କଞ୍ଜେଷ୍ଟେଡ୍ ହେଇଯାଇଥିଲା। ତ ନେକ୍ସଟ ଶାଢ଼ୀ ହଉଛେ ଆଜ୍ଞା, ଦେଖିପାରୁଥିବେ, ଗ୍ରୀନ୍ ମେହେନ୍ଦି କଲର୍ ଶାଢ଼ୀ ୱିଥ୍ ଅରେଞ୍ଜ ବର୍ଡର, ଯେନ୍ତା କି ଆପଣଙ୍କୁ ସ୍କ୍ରିନ୍ରେ ଦେଖବାର୍ ଲାଗି ମିଲିଯାଉଥିବା। ଶାଢ଼ୀଟା ବହୁତ ହେଭି ସାଇନ୍ ଅଛେ। ତାର ବଡିଟା କାଣା କହେମି, ବଡି ସାରା ଛୋଟ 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 ବଢ଼ିଆ ବଢ଼ିଆ ଛୋଟ ଛୋଟ ପ୍ରିଣ୍ଟ ହେଇଛେ। ତାର ସାଙ୍ଗେ ଆଜ୍ଞା ମେହେନ୍ଦି କଲର୍ ଶାଢ଼ୀ ଅଛେ। ନେକ୍ସଟ ହଉଛେ ଆମର ଫେମସ୍ ଚକ୍ର ଡିଜାଇନର ୟେଲୋ ସାଙ୍ଗେ ରେଡ୍ କଲର୍ କମ୍ବିନେସନ୍ ଶାଢ଼ୀ ଆଜ୍ଞା। ୟେଲୋ ରେଡ୍ କମ୍ବିନେସନ୍ ଶାଢ଼ୀ, ଚକ୍ର ଡିଜାଇନ, ଆମର ଫେମସ୍ ଶାଢ଼ୀ। ଦେଖୁନ୍ କେନ୍ତା ଲାଗୁଛେ ଆର୍ କମେଣ୍ଟ କରିକିନା ବତଉନ୍ ଶାଢ଼ୀଟା କେନ୍ତା ଲାଗଲା ଯେ, ଆର୍ କେନ୍ କଲର୍ଟା ବେଶୀ ଭଲ୍ ଲାଗୁଛେ, ପ୍ଲିଜ୍ କମେଣ୍ଟ କରିକିନା ବତାବେ। ଦେଖୁନ୍, ଏଟା स्टार्ट सीधा क्यों नहीं हो रहा है? हो जा, हो जा, हो जा, हो गया। ନେକ୍ସଟ ହଉଛେ ଆଜ୍ଞା ତାର ଅଲ୍ଟରନେଟ୍ କଲର୍, ବ୍ଲାକ୍ ସାଙ୍ଗେ ଆଜ୍ଞା pink colour combination, alternate colour, ଯେନ୍ତା କି ଦେଖିପାରୁଥିବେ, ସୁନ୍ଦର ଶାଢ଼ୀ, ପୁରା ସୁନା ବାଗିର ଶାଢ଼ୀ ଅଛେ ଆଜ୍ଞା। ଦେଖୁନ୍, ବହୁତ କମ୍ ପ୍ରାଇସ୍ରେ ଆପଣମାନଙ୍କର ଲାଗି ଅଣା ହେଇଛେ ଶାଢ଼ୀମାନେ। ହୋଲସେଲ୍ରେ ବି ଯଦି ନେବାର୍ ଲାଗି ଚାହୁଁଛନ୍, ତ ଆପଣମାନେ ଆମନୁ ନେଇପାରବେ ବହୁତ ଇଜିଲି ହୋଲସେଲ୍ରେ। ବଲ୍କରେ ନେଲେ ପ୍ରାଇସ୍ଟା କମିଯିବା। ପ୍ଲିଜ୍ ସିଙ୍ଗଲ୍ ପିସ୍ ଲାଗି ହୋଲସେଲ୍ର ଦାମ ନାଇଁ ପଚରାବେ, ଆଉ ପ୍ରାଇସ୍ଟା ଫିକ୍ସ ରହେବା। ଅର୍ଡ଼ର କରବା ପ୍ରୋସେସ୍ ସିମ୍ପଲ୍ ହେ, ସ୍କ୍ରିନସଟ୍ ଦେଇକିନା ହ୍ୱାଟ୍ସଆପ୍ରେ ସ୍କ୍ରିନସଟ୍ ସେଣ୍ଡ କରବେ, ଆଉ ଆଡ୍ରେସ୍ ଦେବେ, ନିଜର ହୋମ୍ ଆଡ୍ରେସ୍ ଦେବେ। Home delivery, free home delivery ଅଛେ। ହୋମ୍ ଆଡ୍ରେସ୍ ଦେବେ, ଆଉ ଆମେ ଆଉ ଫୋନ୍ପେ କି ଗୁଗଲ୍ ପେ, ଯାହା ବି ଆପଣଙ୍କର ସୁବିଧା, ପେଟିଏମ୍, ଫୋନ୍ପେ, ଗୁଗଲ୍ ପେ, CD କିମ୍ବା ଆପଣଙ୍କର ଅନଲାଇନ୍ ବ୍ୟାଙ୍କିଂ, ଯାହା ଯାହା ଆପଣଙ୍କର ସୁବିଧା, ସେଟା କରିକିନା ଆପଣମାନେ ଅର୍ଡ଼ର କରିପାରବେ। ନେକ୍ସଟ ଶାଢ଼ୀ ହଉଛେ ଆଜ୍ଞା ଅରେଞ୍ଜ ସାଙ୍ଗେ ଆପଣମାନେ ଦେଖିପାରୁଥିବେ ବ୍ଲାକ୍ ବର୍ଡ଼ରର ଶାଢ଼ୀ। କେନ୍ତା ନୂଆ ସିଙ୍ଗଲ୍ ମାନେ ଲାଇନିଂ ବର୍ଡ଼ର ଗୋଟେ ହେଇଛେ, ଦେଖୁନ୍, ନୂଆ ବର୍ଡ଼ରଟେ ହେଇଛେ ଏଇଟା। ତାର ଆଞ୍ଚଲ ବି ଆଜ୍ଞା ବ୍ଲାକ୍ ରହେବା। ଦେଖୁନ୍, କେନ୍ତା ନୂଆ କଲର୍ ଗୋଟେ। ତ ସେ ଚକ୍ରର ଆଜ୍ଞା ଯୁଡ଼େ କଲର୍ ଅଛେ, ଆର ଭିଡ଼ିଓରେ ଦେଖେଇଦେମୁ। I think ଗୋଟେ ଭିଡ଼ିଓରେ ଦୁଇଟା କଲର୍ ଅପସନ୍। ତ ଭିଡ଼ିଓର ଲାଷ୍ଟ ହେବା ଲାଗି ଯାଉଛେ। ତ ଆମର ଭିଡ଼ିଓର ଲାଷ୍ଟ ଆଉ ଆମର ହୁକୁମ କା ଇକ୍କା ବାଲା ଶାଢ଼ୀ, ବ୍ଲୁ କଲର୍ ଉପରେ ଏନ୍ତା ବଢ଼ିଆ ପ୍ରିଣ୍ଟ ହେଇକିନା, ବର୍ଡ଼ରଟା ଆପଣ ସ୍ପେଶାଲି ଦେଖୁନ୍, ପଶାପାଲି ବର୍ଡ଼ର ରହେବା। କମ୍ ପ୍ରାଇସ୍ରେ ଏତେ ସୁନ୍ଦର ବର୍ଡ଼ର ମିଲବାରଟା it's not possible. ତ ଯେତେ ଜଲ୍ଦି ହେଇପାରବା ସ୍କ୍ରିନସଟ୍ଟା ମାରିକିନା ବୁକିଂ କରିଦଉନ୍ ଶାଢ଼ୀକେ, ଆଉ ଦିଆଗଲା ନମ୍ବରରେ କଣ୍ଟାକ୍ଟ କରିପାରବେ। ଯେନ୍ମାନେ ବି ନୂଆ ଅଛନ୍ ଚ୍ୟାନେଲ୍ରେ, ପ୍ଲିଜ୍ ସବସ୍କ୍ରାଇବ୍ କରିଦଉନ୍। ବିନା ସବସ୍କ୍ରାଇବ୍ କରିନା ନାଇଁ ଯାଉନ୍, ପ୍ଲିଜ୍ ସବସ୍କ୍ରାଇବ୍ କରିଦଉନ୍। ଭିଡ଼ିଓଟାକେ ଲାଇକ୍ କରୁନ୍, ଆର୍ କେନ୍ ଶାଢ଼ୀ କମେଣ୍ଟରେ ବତଉନ୍ ଭଲ୍ ଲାଗଲା। ଆର୍ ନେକ୍ସଟ ବ୍ଲଗ୍ କେନ୍ ତାର୍ ଉପରେ ବନାମା, ପ୍ଲିଜ୍ କମେଣ୍ଟ କରନା ବତାବେ। ଆଉ ଚାଲୁନ୍, ନେକ୍ସଟ ଭିଡ଼ିଓରେ ଭେଟ୍ ପଡ଼ମା ବହୁତ ଜଲ୍ଦି। ଜୟ ଶ୍ରୀ କୃଷ୍ଣା, ଜୟ ଜଗନ୍ନାଥ, ଜୟ ମା ସମଲେଇ। ବହୁତ ବହୁତ ଭଲସେ ରହିବେ ଆପଣମାନେ, ଆପଣଙ୍କର ଦୁଆ ଲାଗବାର କଥା। ଚାଲୁନ୍, ଭିଡ଼ିଓଟା ଲାଷ୍ଟ ତକ୍ ଦେଖବାର୍ ଲାଗି ବହୁତ ବହୁତ ଧନ୍ୟବାଦ।